ମୋର୍ ଆଈ ଯେଡ଼େଟେ ଚଟୁ ଘିନିଛେ ଆଉ ଯେନ୍ତା ହିସାବେ ଧରିକରି ଯାଉଛେ ଯେ କିଏ ଗୁଟେ ଆଗଦୁ ଆସିକରି କୁଚରି ହେଲେ ମରିଯିବା ନୁ। ହାପି ଯାଉଛେ। ଜୁହାର, ଜୟ ମା ସମଲେଇ। ସମସ୍ତଙ୍କୁ ହ୍ୟାପି ଦଶହରା। ଆଉ କିଏ କିଏ କୁଚିଣ୍ଡା ଦଶହରା ଦେଖି ଆସିଛ, ପ୍ଲିଜ ଟିକେ କମେଣ୍ଟ କରବ, କାଏଁଯେ କି ମୁଇଁ କୁଚିଣ୍ଡା ନିକେ ଦଶହରା ଦେଖି ଆସିଛେଁ। ପହେଲା ତ ଆମେ ମନ୍ଦିର୍ ଛକ୍ ନେ ଦର୍ଶନ କରିଦେମୁ, ତାର୍ ପରେ ଗୁଟେ ଗୁଟେ କରି ବୁଲତେଲ୍ ଯିମୁ ବୋଲି ଭାବସୁଁ। ଆଉ ଇନୁ ଏତ୍କି ଭିଡ ହେଇଛନ୍ ଯେ ପୁରା ନି କହନ। ମନ୍ଦିର୍ ଛକ୍ ରେ ଦର୍ଶନ କରି ସାରଲା ପରେ ଆମେ ପଲେଇ ଯାଏସୁଁ ପଞ୍ଚମୁଖୀ ଛକ୍ ନିକେ ଆଉ ସେନୁ ଟିକେ ଦର୍ଶନ କରି ପକାସୁଁ। ତାର୍ ପରେ ଦୁକାନେ ବଜାରେ ଢୁକତେଲ୍ ଆଉ ଘିନତେଲ୍ ଯାଏସୁଁ ବଏଲେ ମୋର୍ ଆଈ ତ କେଡ଼େ ବଢ଼ିଆଟେ ଚଟୁ ଘିନି ପକେଇଥିସି ନ। ଆଉ ଆମେ ତିନିଟା ସେଟା ଦେଖି ଦେଖି ହସୁଥିସୁଁ ସବୁବେଲେ, କାଏଁଯେ କି ସେ ଯେନ୍ ହିସାବରେ ଚଟୁକେ ଧରିଥିସି ଯେ କିଏ ଗୁଟେ ଯଦି ଆଗଦୁ ଆସିକରି ହୁଙ୍ଗି ହେଇଥିଲେ ମରିଯିବା ସିଧା। ଦୁକାନ ବଜାରେ ତ ଘିନତେଲ୍ ଘିନତେଲ୍ ଗଲୁନ, ଏଖେନ୍ ଚାଲ ଯିମା ଟିକେ କଲା ପରିଷଦ ଆଡ଼େ, ଯେନ୍ ଆଡ଼େ କି ହାତର୍ ବନାଲା ସବୁ ଜିନିଷ୍ ମାନେ ମିଲୁଛେ। ଆଉ ଇ ଭିତର୍ ନିକେ ଢୁକଲା ପରେ କେତେ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଥିଲା, ଯେନ୍ଟା କି ହାତେ ତିଆରି ହେଇଥିଲା। ଆଉ ମୁଇଁ ତ ସମ୍ବଲପୁରୀର କାନରଟା ଦେଖି ପକାଲି ବେଲେ ପୁରା ଘିନି ପକାସି। ସାମାନ୍ ମାନେ ଏତେଟେ ଘିନିଥିସନ୍ ଯେ ବେଗ୍ ଗୁଟେ ଘିନବାର୍ ଲାଗି ପଡ୍ସି, ଆଉ ସେ ବେଗ୍ କେ ଆମକୁ ଧରେଇ ଦେସନ୍ ବେଲେ ଆମେ ଟିକେ ଧରି ପକାସୁଁ, ଏଇନୁ ଅର୍କେଷ୍ଟ୍ରା ଦେଖସୁଁ। ନାଚ ଗୀତ ହେନ୍ତାଟା ନାଇଁ ଦେଖୁଁ ବୋଲିକରି ଆମେ ଭାବସୁଁ କି ଚାଲ ଘରକେ ପଲାମା ବୋଲିକରି, ଆଉ ଘରକେ ସିଧା ବାହାରି ଯାଏସୁଁ, ଆଉ ଅଧା ରାସ୍ତା ପଲେଇ ଆସ୍ଲୁ ନ। ତ ଏଖେନ୍ ଆମେ ଇଟା ଫାଇନାଲି ଘରକେ ପହଞ୍ଚି ଯିମୁ। ତ ଆମେ ଯାଉଛୁଁ ଘରକେ, ଆଉ କିଏ କିଏ ଯଦି ଆଜକା କୁଚିଣ୍ଡା ଦଶହରା ଦେଖି ଆସିଥିଲ ବେଲେ ପ୍ଲିଜ କମେଣ୍ଟ କରବ। ଆଉ so bye bye, good night, ମିଲମା ନେକ୍ସଟ ଭିଡିଓରେ, ଯେନ୍ଟା କି କୁଚିଣ୍ଡାର ଆଉ ଗୁଟେ ଦଶହରାର ଭିଡିଓ ଆସ୍ବା।